ହ୍ୟାଲୋ ଗାଇଜ୍, ମୁଇଁ ଶିବାଶିଷ, ବ୍ୟାକ୍ ୱିଥ୍ ନୂଆ ଭିଡ଼ିଓ। କାଁ ବୋଇଲି ନ? ତ ମୁଇଁ ଶିବାଶିଷ, ଆର୍ ମୁଇଁ ଆସିଛେଁ ଆର୍ ଗୁଟେ ନୂଆ ଭିଡ଼ିଓ ନେଇକରି, ଟ୍ରେଡିସନାଲ୍ ଷ୍ଟାଇଲ୍ ଶିବାଶିଷର। ତ ସମ୍ବଲପୁରିଆ ଶିବାକେ ଆପଣମାନକୁ ସ୍ୱାଗତ ଆର୍ ଜୁହାର, ନମସ୍କାର, ଗୁଡ୍ ମର୍ଣ୍ଣିଂ, ଗୁଡ୍ ନାଇଟ୍। ବାକି ଯେ ଯେତ୍କେ ଦେଖୁଛନ୍, ଲଗେଇଦେବେ ନ ନିଜେ କମେଣ୍ଟ ନେ। ଆର୍ ଚାଲୁନ୍ ଆଜି ଭିଡ଼ିଓ ଷ୍ଟାର୍ଟ କର୍ମା। ତ ଆଜି କାଏଁ କଥା ହେମା ଆମେ କି, ଆଜି ଭିଡ଼ିଓ ନେ ଆପଣମାନେ ଦେଖିବେ ଓକିନାୱା କାଣା ବୋଇଲି ନ ୟାର, ତ ଅପ୍ଟିମା E2, hero Optima E2। ଯେନ୍ ମାନେ ଗାଡ଼ିକେ ନା ଦେଖି, ଇନା ଦେଖିଦଉନ୍, ଆର୍ ଯେନ୍ ମାନେ ଇନେ ବି ନା ବୁଝି ପାରଲେ, ଆଗକେ ଭିଡ଼ିଓ ଅଛେ, ପ୍ରାକ୍ଟିକାଲ ଥି ଦେଖିବେ, ପ୍ରାକ୍ଟିକାଲ ଥି ତ ନାଇଁ, ଭର୍ଚୁଆଲି ୱିଥ୍ ମି ଶିବାଶିଷ। ତ ଆଜିର ଇ ଭିଡ଼ିଓ ନେ ଆମେ କଥା ହେମା କି ଯେନ୍ ମୁଁ ଗାଡ଼ି ଆପଣଙ୍କୁ କହୁଛେଁ, ମୁଁ ତ ଡାଇରେକ୍ଟ ବି ଦେଖେଇ ଦେଇ ପାରଥାତି ଭିଡ଼ିଓରେ ନାଇଁ କହିକିରି। ତ ଇ ଭିଡ଼ିଓ କହେବାରଟା ମେନ୍ କାରଣ କାଣା, ଆଣ୍ଡ ଇ ଭିଡ଼ିଓ ମୁଁ ଆପଣଙ୍କୁ ବନଉଛେଁ for your kind information. I am going to tell you that Optima E2 is a electric scooter. So, and this particular scooter is give you a mileage of about 60 or 70 kilometer in a charge. ନା ବୁଝବାର, ସମ୍ବଲପୁରୀ ଥି କହି ନଉଛେଁ। ତ ଆମେ ଆଜି ଅପ୍ଟିମା E2 ବିଷୟରେ କଥା ହେମା। ଆର୍ ଇ ଗାଡ଼ି ଆପଣଙ୍କୁ ଘାଏ ଚାର୍ଜ କଲେ ଏବାଉଟ୍ ତାର୍ ମାନେ ପାଖାପାଖି 60-70 କିଲୋମିଟର ନେଇ ଯାଇ ପାରବା। I don't know, because ମତେ ଇ ବିଷୟରେ ଜଣା ନାଇଁ, କାହେଲେ ମୁଇଁ ଇ ଗାଡ଼ି ନାଇଁ ରଖି। ତ ଯେତ୍କି ବେଲେ ଗାଡ଼ି ଆନମା, ସେତ୍କି ବେଲେ ଆପଣଙ୍କୁ ତ ୟାର ଜଣାମି ନା, ଫ୍ୟାମିଲି ମେମ୍ବର ମାନେ ଆପଣ। ତ ଭିଡ଼ିଓଟା ତ ପୋଷ୍ଟ ହେଇଯିବା ଚ୍ୟାନେଲରେ ଯେବେ ଗାଡ଼ି ଆନମୁ। ଏ ଦେଖା ତ ପ୍ଲାନ୍ ନାଇଁ ୟାର, ଅମ୍ବାନୀ ବେଟା ନୁହେଁ, ଯେନ୍ତା କହେସି ଡାୟଲଗ୍। ତ ଅମ୍ବାନୀ ବେଟା ତ ନୁହେଁ, ଆର୍ ଅମ୍ବାନୀ କହେଲେ, ହଁ ବାଇ ଦ we, ଅମ୍ବାନୀରୁ ସୁ ପଡ଼ଲା ଜିଓ ଫୋନ୍, ତାର୍ ଯେନ୍ତା ପହଲା ଲିଫ୍ ଫୋନ୍ ଆଇଥିଲା, ତ ଜିଓ ଫୋନ୍ ବାଲା ଆଏବା, ଜୋରସୋର ନି ତୟାରୀ ଚାଲିଛେ। ତ ଦେଖୁଁ କେବେ କାଣା ହଉଛେ ଜିଓ ଫୋନ୍ଟା। ଆର୍ ତାର୍ ପରେ ଆମେ କଥା ହେମା ଯେ ଇ ଯେନ୍ ସ୍କୁଟରଟା ମୁଇଁ ଆପଣଙ୍କୁ ଏହାଦା କହୁଛେ, କହେବାକେ ଯାଉଛେ, ତ ଇ ସ୍କୁଟର ବିଷୟରେ ମୁଇଁ କାଇଁ କହେବା କଥା, ଭିଡ଼ିଓ ତ ବହୁତ ଲମ୍ବା ହେଇଗଲା, ପହଲା ଇଣ୍ଟ୍ରୋ ଦେଖିଦଉନ୍। ହଁ, ତ ଇଣ୍ଟ୍ରୋ ଦେଖି ସାରିଲେ ଭିଡ଼ିଓ ଦେଖୁନ୍। ତ ହଁ, ଆର୍ ଭିଡ଼ିଓକେ ଲାଇକ୍ ଟେ କରିଦେବେ, ସବସ୍କ୍ରାଇବ୍ କରିଦେବେ ଆମର୍ ଚ୍ୟାନେଲ୍କେ, ଆଣ୍ଡ ବେଲ୍ ଆଇକନ୍କେ ବି ଦବେଇ ହିଁ ଦେବେ, କାହିଁ ଏକଲା ଛାଡ଼ୁଥିବେ ବିଚରାକେ। ହଁ, ତ ଇ ଗାଡ଼ିର କଥା ବିଷୟରେ କାଣା କଥା ହଉଛେ ମୁଇଁ, କି ମୁଇଁ ଯେନ୍ତା କହିଛେ ଆପଣଙ୍କୁ ଭିଡ଼ିଓରେ, ମୁଇଁ କାହାନୁ ସ୍ପନ୍ସର୍ ନୁହେଁ। ଯେନ୍ତା କି ଆପଣ ଚ୍ୟାନେଲ୍ର ସବସ୍କ୍ରାଇବର୍ ବି ଜାଣିଥିବେ, ବେଶୀ ନାଇଁନ, 1K ବି ନିହେ ହୁଅନ୍ତା। ତ ଏନିୱେଜ୍, କେହି ତ ସ୍ପନ୍ସର୍ ନାଇଁ କରନ୍ 1K ନା ହେଲେ। ତ that's why you know that କି my any video isn't sponsored. ମୋର୍ ପହଲା ଭିଡ଼ିଓ ବି ଯେନ୍ ଥିଲା, ହେଟା ବି ସ୍ପନ୍ସର୍ ନାଇଁ ଥାଇ, ଏଟା ମୁଇଁ ମୋର୍ ଇଚ୍ଛାରେ ଯାଇକିରି ସେ ସୋରୁମ୍ ନେ ବନେଇଥିଲି। ଆର୍ ଇ ଭିଡ଼ିଓ ବି ଯେନ୍ ଅଛେ, ଏଟା ବି ସ୍ପନ୍ସର୍ ନାଇଁ, ଏଟା ବି ଜଣକର୍ନୁ ଗାଡ଼ି ମୁଇଁ ମାଗିଛେ ଆର୍ ବନେଇଛେ ଇ ଭିଡ଼ିଓ। ତ ମୁଇଁ ଇ ଭିଡ଼ିଓ ନେ ଏନ୍ତା କିଛି ନାଇଁ କହେ କି ଆପଣମାନେ ଗାଡ଼ି ନଉନ୍, ଗାଡ଼ି ନାଇଁ ନଉନ୍। ତ ମୋର୍ କିଛି ହେଥିରେ ଫାଇଦା ନାଇନ ୟାର୍। ମୁଇଁ ପଚରାଲି ତା ଓନର୍ ଜଣକୁ, ତ ଚଲଉଥାନ୍, ମୁଇଁ ପଚରାଲି, ଆର୍ କେନ୍ତା, ଗାଡ଼ି ଭଲ୍ ଲାଗୁଛେ ଦା? ତ ବୋଇଲେ, ୟାର୍ କାଣା କହେବୁ, ଗାଡ଼ି ତ ବିଲକୁଲ ଭଲ୍ ନାଇଁ ଲାଗ୍ବାର୍। ତ ମୁଇଁ ବୋଇଲି, କାଁ ହେଇଛେ? ବୋଇଲେ କି ମୁଇଁ ଓକିନାୱା ସ୍କୁଟି ଘିନିଥିଲେ ଲାଭ୍ ଥିଲା ୟାର୍। ତ ମୁଇଁ ବୋଇଲି, କାଁ ହେଇଛେ, ପ୍ରୋବ୍ଲେମଟା କାଣା ଗାଡ଼ିରେ, ମତେ ତ କହ, ପ୍ରୋବ୍ଲେମଟା ଗାଡ଼ିରେ କାଣା ହେଇଛେ? ତ ସେ ମତେ କହିଲେ, ମୁଇଁ ଗାଡ଼ି ମତେ ତାର୍ ମାନେ ବିକବାର୍ ଅଛେ ୟାର୍, ମତେ ଗାଡ଼ି ଭଲ୍ ନାଇଁ ଲାଗ୍ବାର୍, ମୁଇଁ ଓକିନାୱାର କେନ୍ ଗାଡ଼ି ଗୁଟେ ଆନିଥିଲେ ଲାଭ୍ ଥିଲା ବୋଇଲେ। ତ ଯେନ୍ତା କି ଯାର୍ ଯାର୍ ଯେନ୍ତା ଚଏସ୍ ୟାର୍। ତ ସେ ବୋଇଲେ କି ସ୍ପିଡ୍ ଅତକା ନାଇଁ ଯିବାର୍, ଆର୍ ଗାଡ଼ି ହେଭି ଦେଇଛେ ବୋଇଲେ। ଗାଡ଼ି ହେଭି ଦେଲେ ଜଣ୍ ଜଣକୁ ଭଲ୍ ସ୍ପିଡ୍ ଦରକାର ନାଇଁ ଥାଏ, ଗାଡ଼ି ହେଭି ଦରକାର ଥାଏ ସେ ଇଲେକ୍ଟ୍ରିକ୍ ସ୍କୁଟର। ତ ଯେନ୍ତା କି ଗୋଟେ ପଡ଼ିଗଲା, ଛିଚରି ଗଲେ ପିସ୍ ପିସ୍ ହେଇଯିବା ଗାଡ଼ି। ତ ଗାଡ଼ି ହେଭି ଦେଇଥିଲେ କାଣା ହେବା? କିଛି ନାଇଁ ହୁଏ ନା। ତାର୍ ବାହାରେ ଇଲେକ୍ଟ୍ରିକ୍ ସ୍କୁଟର ପଡ଼ଲା ବୋଇଲେ ଅଲା ତାର୍ ବଞ୍ଚବା କି ମରବା ଏ ଚାନ୍ସ ନାଇଁ ନ। 70% ଚାନ୍ସ ଅଛି କି ମରିଯିବା, 30% ଚାନ୍ସ ଅଛି କି ବଞ୍ଚବା। ସୋ, ଆର୍ ଡିଜାଇନ୍ ବାଲା ଭଲ୍ ଦେଇଛେ, ଯେନ୍ତା କି ଆପଣମାନେ ଦେଖିପାରୁଥିବେ ସାଇଡ଼୍ରେ। ହଁ, ଯେନ୍ତା ଦେଖିପାରୁଥିବେ ଆପଣମାନେ ସାଇଡ଼୍ ଡିଜାଇନ୍ ବି ହେନ୍ତା ଦେଇଛେ। ବ୍ୟାକ୍ ଗାଡ଼ି ଆପଣ ଯେନ୍ତା ଦେଖିଲେ, ଇ ଗାଡ଼ି ଲଗଭଗ 80,000 ପାଖାପାଖି ପଡୁଛେ। ତ ଆର୍ 80 କିଲୋମିଟର ବାଲା ଯାଉଛେ କେନ୍ ସେ, ମୁଇଁ ସିଓର ନୁହେଁ। ଆପଣ ଯାହା ଡିଟେଲ୍ସ ଥିବା ଦିଶୁଥିବା ଏଇନା। ତ ହେତ୍କି କିଲୋମିଟର ପାଖାପାଖି ଯାଉଛେ। ଆପଣମାନେ ତ ଜାଣିଛନ୍, ଏତ୍କି ଟଙ୍କାର ଗାଡ଼ିରେ BLDC motor ହିଁ, ହବ୍ ମୋଟର ହିଁ ୟୁଜ୍ ହେସି, ଚେନ୍ ଡ୍ରାଇଭ୍ ସିଷ୍ଟମ୍ ଆପଣ ଏଥର 450X and Chetak ତାର୍ ଗାଡ଼ିରେ ନାଇଁ ଦେଇଛେ, ଯେନ୍ଟା କି ତାର୍ ବଜେଟ୍ ବହୁତ ହାଇ ହେ। ଓଲା ଇଲେକ୍ଟ୍ରିକ୍ ସ୍କୁଟର ନେ ଦେଇଛେ କି ମୁଇଁ ସିଓର ନୁହେଁ, କି ମୁଇଁ ନିହେ ଦେଖେ ତାର୍ ଓଲା ଇଲେକ୍ଟ୍ରିକ୍ ସ୍କୁଟର। ତ ତ ଇଥର ସ୍କୁଟି ଯେନ୍ଟା ଆଇଛେ, ଆପଣ ଇଟା ଦେଖୁନ୍, ଇଥର ସ୍କୁଟିଟା, ତ ଇଟା 1,20,000 କି କେତେ ପଡୁଛେ। ତ ପ୍ରାଇସ୍ ଆପଣମାନେ ଦେଖି ହାଇ। ଆର୍ ରିଭୋଲ୍ଟ ବାଇକ୍ ଯେନ୍ଟା ରିଭୋଲ୍ଟ RV 400, ଇଟା ଆପଣଙ୍କୁ ପାଖାପାଖି ଇଟା ବି 1,20,000 କି 1.5 ଲାଖ ଲେଖା ପଡୁଛେ। ତ ଇ ବାଇକ୍ରେ ଚେନ୍ ଡ୍ରାଇଭ୍ ଆପଣଙ୍କୁ ସିଷ୍ଟମ୍ ଅଛି। ଚେନ୍ ଡ୍ରାଇଭ୍ ସିଷ୍ଟମ୍ ବେସିକାଲି କାଣା ଆଏ, ଇଟା ଆପଣ ବାଇକ୍ରେ ଯେନ୍ତା ଚେନ୍ ଥାଇସି, ଇଥିରେ ଗଲା ହେନ୍ତା ଚେନ୍ ଆଏ। ମୋଟରରୁ ଚେନ୍ ବାହାରିଛେ ଆର୍ ଚକାରେ ଲାଗିଛେ। ତ ଇ ଗାଡ଼ି ସାମାନ୍ୟ ଭଲ୍ ମାନା, ସାମାନ୍ୟ ତ ନାଇଁ, ଭଲ୍ ମାନା ଯାଏସି BLDC motor ନୁ। କାହେଲେ BLDC motor ଚକାରେ ନ ଲାଗିସି, ଚକା ବି ଗରମ କରସି, ସ୍ପିଡ୍ ବି ହେତ୍କି ନାଇଁ ଯାଏ। ଆର୍ ଚକା ବଦଲାଲା ବେଲକେ ବି ଆପଣଙ୍କୁ ପେଟ ପେଟ। ଯଦି କେନ୍ ଦୁକାନକେ ନେବେ ବୋଲେ ଆପଣ ସେ ଚକା ବଦଲେଇ ନାଇଁ ପାରବା ବୋଲବା, ଥିଙ୍କ that କି ତାର୍ BLDC motor ଫେର୍ ଖୁଲା ପଡ଼ବା, ଆର୍ ସେ ଜାନଥିବା ନାଇଁ ଜାନଥିବା, ଆର୍ ଯଦି ବି ଖୁଲିଦେଲା, ଯଦି ଲଗେଇ ନାଇଁ ଜାନଲା ବୋଲେ ପଛେ ଆପଣ ଫସବେ। ତ ହଁ, ମୁଇଁ କାଁ ବୋଲୁଥିଲି, ଏ ଏଟ୍ରିଆ ଯେନ୍ ପଚାରିଲି, ସେ ମତେ ଭଲ୍ ନାଇଁନ ବୋଲେ, ସ୍ପିଡ୍ ନାଇଁ ଯିବା ଏନ୍ତା, ହିରୋ ସ୍କୁଟି ଏନ୍ତା। ଆର୍ ଆମେ ବାଲା ଗୁଟେ ହିରୋ ସ୍କୁଟି ଥିଲା, ସେଟା ଲିଥିୟମ୍ ଆୟନ୍ ବ୍ୟାଟେରୀ ନାଇଁ ଥିଲା, ଆଘ ଯେନ୍ କାଁ ଗୁଟେ ବ୍ୟାଟେରୀ ଆଉଥିଲା, ଲିଡ୍ ଏସିଡ୍, ହଁ, ଲିଡ୍ ଏସିଡ୍ ବ୍ୟାଟେରୀ ଥିଲା। ତ ଲିଡ୍ ଏସିଡ୍ ବ୍ୟାଟେରୀ ନା ଥିଲା ସେ ଗାଡ଼ି, ଆର୍ ବହୁତ ଘିଟିଆ ଗାଡ଼ି ଆଏ ୟାର୍। 50 କିଲୋମିଟର ଦେଇଥିଲା, 30 କିଲୋମିଟର, 20 କିଲୋମିଟର ଯା, ଆର୍ ତାରପରେ ଫେର୍ ଚାର୍ଜ ବସାବାକେ ପଡ଼େ। ତ ମୁଇଁ ଭାବୁଛେଁ ହିରୋ କମ୍ପାନୀକେ ତାର୍ ରେପୁଟେସନ୍ ଏବ୍ ତକ୍ ଠିକ୍ କରି ନାଇଁ ପାରତାଲ୍। ତ ଯଦି ଆଗକେ ଗଲା ତାର୍ ରେପୁଟେସନ୍ ଠିକ୍ କରି ନାଇଁ ପାରଲା, ମତେ ଯାହା ଲାଗୁଛେ ଓକିନାୱା ଠାନୁ ବହୁତ ଆଗାଡ଼ି ପଲାବା, ଆର୍ ହିରୋ କମ୍ପାନୀ ଯେନ୍ତା ଥିଲା ପଛେ ହେନ୍ତା ନ ରହିଯିବା। ଓକିନାୱା E2ର, ଓକିନାୱା ନାଇଁ ୟାର୍, ଆପଣ ଅପ୍ଟିମା E2ର ଭିଡ଼ିଓ ଦେଖୁନ୍ ଆର୍ ଦେଖିକିରି ଯିବେ। ଯଦି ଭଲ୍ ନାଇଁ ଲାଗଲା, ଆପଣମାନେ ଡିସଲାଇକ୍ ବି ମାରି ପାରବେ, ଡିସଲାଇକ୍ର ବଟନ୍ ମୁଇଁ ହାଇଡ୍ ନାଇଁ କରବାର୍। ଆଉ ଯଦି ଭଲ୍ ନାଇଁ ଲାଗଲା, କମେଣ୍ଟ ବି ଲେଖି ପାରବେ, କମେଣ୍ଟ ବି ମୁଇଁ ହାଇଡ୍ ନାଇଁ କରବାର୍ କି କମେଣ୍ଟ ମୁଇଁ ବ୍ଲକ୍ ନାଇଁ କରବାର୍ ମୁଇଁ। ତ ଚଲୁନ୍, ଭିଡ଼ିଓ ଆଗାଡ଼ିକେ ଦେଖୁନ୍। ତ ଆଜିର୍ ଭିଡ଼ିଓଟା ଅଛେ ଓକିନାୱା E2 ଉପରେ। ଚାଲୁନ୍, ଆମେ ତ ଚଲଉଛୁଁ ଓକିନାୱା E2, ଆପଣମାନେ ଦେଖୁନ୍, 70 ସ୍ପିଡ୍ ତକ୍ ଯାଉଛେ। ଆର୍ ବାକି ଯେନ୍ତା ବି ଜାଣା ମୁଇଁ ଆପଣଙ୍କୁ ଦେଖଉଛେଁ ବି। ଆର୍ ବାକି ଯଦି ୱିଣ୍ଡ ଆଉଥିବା ବୋଇଲେ ସ୍କ୍ରିନ୍ରେ ଆପଣମାନେ ନିଜେ ଟିକେ ଆଡ଼ଜଷ୍ଟ କରିଦେବେ। ତ ପହଲା ମୁଇଁ କ୍ୟାମେରା ସେଟିଂ କରିନେସି, ଗାଡ଼ି ଅଟକେଇ ଦେମା। 70 ସ୍ପିଡ୍ ତକ୍ ଯାଉଛେ ଏଇଟା। ଆର୍ ଆଜି ଭିଡ଼ିଓଟା ବନଉଛେଁ ମୁଇଁ, ରୋଡ଼ରେ ବନଉଛେଁ। ତ ଚାଲୁନ୍, ଯେନ୍ତା ଗାଡ଼ି ଅଛେ ଜିରୋରେ ଆପଣ ଦେଖିପାରୁଥିବେ, ଜିରୋ ଜିରୋ। ଆର୍ ବ୍ୟାଟେରୀ 51 ଭୋଲ୍ଟେଜ୍ ଦେଖଉଛେ। ଆର୍ ଷ୍ଟ୍ରେଟ୍ ରୋଡ଼ ଆରେ ୟାର ଫୋକସ୍, ହଁ, ତ ଷ୍ଟ୍ରେଟ୍ ରୋଡ଼ ଜିରୋ, ସ୍ପିଡ୍ ଜିରୋ। ଦେଖୁନ୍ କେତେ ଜଲ୍ଦି ଘିଚୁଛେ ଯେ ସ୍ପିଡ୍। ମୁଇଁ ଆକ୍ସିଲେଟର ମୋଡ଼ି ଦେଇଛେଁ ପୁରା ଫୁଲ୍। ଆର୍ ତାର୍ ବାହାରେ ମୁଇଁ ଆପଣଙ୍କୁ କହିଦେବାର୍ ଲାଗି ଚାହୁଁଛେ କି ଏ ଗାଡ଼ିରେ ଲାଇସେନ୍ସ ଦରକାର ନାଇଁ, ସୋ ହେଥିର୍ ଲାଗି ଏ ଗାଡ଼ିକେ ମୁଇଁ ଚଲଉଛେଁ, ନାହେଲେ ଆପଣମାନେ ଯେନ୍ଟା ଲାଇସେନ୍ସ ଦରକାର ଅଛେ ମୁଇଁ ସେଟା ନାଇଁ ଚଲାଏ, ବିକଜ୍ ଆମେ ଆଇନ ବିରୁଦ୍ଧରେ ନାଇଁ ଯାଉଁ। ତ ଦେଖିପାରୁଥିବେ, 70 ସ୍ପିଡ୍ ତକ୍ ଗଲା। ଆର୍ ଏଟା ତ ଠିକ୍ ଅଛି। ଦେଖୁନ୍, ଏନେ ଖୁଲା ଜାଗା ମିଲବା ବୋଇଲେ ଆପଣଙ୍କୁ ମୁଇଁ ଦେଖେଇଦେମି ଗାଡ଼ି। ଚାଲୁନ୍, ଫିଲ୍ଡ ଆଡ଼େ ଯିମା। ତ ଯେନ୍ତା ରାସ୍ତା ଦେଖୁଛନ୍ ଆପଣମାନେ, ଏନ୍ତା ରାସ୍ତାରେ ମୁଇଁ ନେଇକିରି ଯାଉଛେଁ ତାକେ। କେନେ ଗୁଟେ ଅଟକେଇକିରି ଦେଖାମି ଆପଣଙ୍କୁ କେନ୍ତା ଦିଶସି କାଣା। ତ ଚାଲୁନ୍, ଇନେ ଅଟକେଇକିରି ଗାଡ଼ିକେ ଆମେ ଦେଖମା ଟିକେ। ତ ଇନେ ମୁଇଁ ପହଲା ଅଟକେଇ ଦେସି ଗାଡ଼ିକେ। ରହିଯା ରେ ବାବୁ, ଆରେ ୟାର। ହଁ। ତ ଇନେ ଅଟକେଇ ଦେଲି ମୁଁ ଗାଡ଼ିକେ। ଦେଖୁନ୍, ଗୁଟେ ବ୍ରେକ୍ର ସିଗ୍ନାଲଟେ ଆଉଛେ। ଗାଡ଼ିକେ ଅଟକେଇ ଦେଲେ ବ୍ରେକ୍ର ସିଗ୍ନାଲଟେ ଆଏସି। ଦେଖି ଦେଖୁନ୍, ମୁଇଁ ମାରିଲି ବ୍ରେକ୍ ସିଗ୍ନାଲ, ଦେଖିପାରୁଥିବେ। ଆର୍ ଚାଲୁନ୍, ଗାଡ଼ିକେ ଦେଖମା ହାଲକା। ଗାଡ଼ିର ଚାବି କିଛି ଏନ୍ତା ଦିଶସି। ଗାଡ଼ିରେ ବର୍ତ୍ତମାନ ଚାବି ଲଗେଇନୁ ଆର୍ ଆନିମେସନଟା ତାର ଦେଖିପାରୁଥିବେ। ଯେତ୍କି ସ୍ପିଡ୍ ଦେଖଉଛେ, ହେତ୍କି ଜାଲା ବଲେ ତ ମନୁଷ ହେଇଯାଏତେ ଲୋକମାନେ ଯେ, ହେତ୍କି ଯାଏନି। ଆର୍ ଇଟା ସେ ଗାଡ଼ି ଏ, ଇଟା ସେ ଗାଡ଼ି ଏ, ମୁଇଁ ଯେନ୍ଟା ଚଲଉଥିଲି। ତ ଦେଖିପାରୁଥିବେ, ଆଗାଡ଼େ କିଛି ଏନ୍ତା ବ୍ରେକ୍ ଦେଇଛେ। ଆର୍ ତାର୍ ବାହାରେ ଏଇ ଗାଡ଼ିକେ ତ ବହୁତ ବର୍ଷ ହେଇଗଲାଣି, ଯେନ୍ତା କି ଆପଣ ତାର୍ ଆଗାଡ଼ ଗ୍ଲାସ୍କେ ଦେଖିକିରି ଜାନିପାରୁଥିବେ। ଲାଇଟ୍ ମୁଁ ଜଲେଇକିରି ଆପଣଙ୍କୁ ଦେଖେଇ ଦଉଛେଁ। ତ ଦେଖୁନ୍, ଲାଇଟ୍ ଏନ୍ତା ଦିଶସି, ବେଶୀ ଫୋକସ୍ ନାଇନ, କାଏଁ ହେଲେ ଇଲେକ୍ଟ୍ରିକ୍ ସ୍କୁଟି ନା, ଲାଇଟ୍ ଯଦି ବେଶୀ ଖାଇଦେଲା ବୋଲେ କାଁ କରବା ଗାଡ଼ି। ଆର୍ ପଛ ଆଡ଼ୁ କିଛି ଏନ୍ତା ଦେଖାଯାଉଛେ ଗାଡ଼ି। ଦେଖମା, ବୁଟା ବୁଟି ହେଇଛେ ଇନେ। ଦେଖୁନ୍, ଖାଲି ସାପ୍ ସୁପି ନାଇଁ ଥାଉନ୍ ଜନ୍ତୁ ମାନେ, ନାହେଲେ ଉଦ୍ଧାର ହେଇଯିମା ଯେ। ଆର୍ ସାଇଡ଼ରୁ ଦେଖୁନ୍ କେନ୍ତା କାଣା। ଆର୍ ଇଟା ତାର୍ BLDC hub motor ଏଇଟା। ଆର୍ କାଣା କାଣା ଅଛି ତଲୁ ଆପଣମାନେ ଦେଖୁନ୍। ଏଇଟା ମାନେ ସବୁ ଯାହା ଦେଖୁଛନ୍ ଆପଣ ତଲେ। ଆର୍ ଭିଡ଼ିଓକେ ଉଲଟଉଛେଁ। ଏଇଟା ତାର୍ ବ୍ୟାଟେରୀ ହେ, ଏଇଟା ତାର୍ ବ୍ୟାଟେରୀ ହେ। ଆର୍ ଗାଡ଼ି ହିରୋର ଆମର ଅପ୍ଟିମା E2 ହେ। ଅପ୍ଟିମା, ଯେନ୍ତା କି ଦେଖିପାରୁଥିବେ ଆପଣମାନେ, ଲେଖା ହେଇଛେ ଅପ୍ଟିମା ସାହାରା ଇଭଲ୍ସ। ତ ଆର୍ ଇନୁ ଗାଡ଼ି ଆପଣଙ୍କର ଚାର୍ଜ ହେସି, ଦେଖିପାରୁଥିବେ ଆପଣମାନେ, ଇନୁ ଗାଡ଼ି ଆପଣଙ୍କର ଚାର୍ଜ ହେସି। ଆର୍ ଯଦି ଆମେ ଡିକି ଦେଖମା, ତ ଡିକି ଇନୁ ଖୁଲମା, ଆର୍ ଡିକି ଭିତରେ କିଛି ଏତ୍କି ସ୍ପେସ୍ ମିଲୁଛେ। ତ ଆମର ଆକ୍ଟିଭା ନୁ ତ ଭଲ୍ ସ୍ପେସ୍ ଅଛେ। ଆର୍ ଇନୁ ଆପଣ ଯେନ୍ ଚାବିଟା ଦେଖୁଥିବେ, ଇ ଚାବିଟା ଘିଚିକିରି ଆପଣମାନେ ଇନୁ ବ୍ୟାଟେରୀଟା ଆନି ପାରବେ। ତ ଡିକି ଖାପୁନ୍, ଚାଲୁନ୍, ଦୌଡ଼ାମା ଗାଡ଼ିକେ। ଚାଲୁନ୍, ତ ଏହା ଦେଖା ପୁରା ରିଅଲ୍ ଟାଇମ୍ କେତେରୁ ତାର ଟପ୍ ସ୍ପିଡ୍ ପହଞ୍ଚୁଛେ। Let's start, one, two, three. ଦେଖିପାରୁଥିବେ ଆପଣମାନେ, ମୁଇଁ ଯାହା ଆଶା କରୁଛେଁ। ତ ଟପ୍ ସ୍ପିଡ୍କେ ନିଏ ପହଞ୍ଚେ ତାର୍, ଆର୍ ମେନ୍ ରୋଡ୍କେ ଆମେ ଆଏଲାନୁ, ତ ଇନେ ଟପ୍ ସ୍ପିଡ୍ ଆମେ ଦେଖମା। ତ ପହଲା ମୁଇଁ ଅଟକେଇ ଦେସି ଗାଡ଼ିକେ। 0 and kilometer 0, let's start. ତ ଦେଖିପାରୁଥିବେ ଆପଣମାନେ କେତେ ଜଲ୍ଦି ଏଇଟା ଯାଉଛି ଯେ, ତାମାନେ ଜଲ୍ଦି ତ ମୁଇଁ ନାଇଁ କହେବାର୍, କେତେ ସମୟରେ ସେଟା ଆଚିଭ୍ କରିପାରୁଛି ଆପଣମାନେ ଦେଖୁଥିବେ। ଆର୍ ଏତ୍କି ସ୍ପିଡ୍ରେ ଯାଉଛି ଏଇଟା। ସିଟି ଡିଲକ୍ସଟେ ଯାଉଛି, ସେ ସିଟି ଡିଲକ୍ସ ସାଙ୍ଗେ ଇଏ କମ୍ପେୟାର କରିକିରି ଯାଉଛି। ଆର୍ ଇନୁ ଗୁଟେ ପ୍ୟାରା ୟୁ ଟର୍ନଟେ ମାରିଦମା ଆମେ, କାହେଲେ ମେନ୍ ରୋଡ୍ରେ ଆମେ ନାଇଁ ଚଲୁ। ମେନ୍ ରୋଡ୍ରେ ଆମର ଚଲାବାର୍ ନାଇନ ଭାଇ ଗାଡ଼ି, ତାହେଲେ ଏକ ହାତେ ତ କ୍ୟାମେରା ଧରିଛେଁ ଆର୍ ଦୁଇ ନମ୍ବରରେ ଫେର୍ ମେନ୍ ରୋଡ୍ ଥି ଗାଡ଼ି ଚଲାବାର୍ ମହା ମୁସ୍କିଲ୍ ଆଏ। ତ ଚାଲୁନ୍, କେନ୍ ଗୁଟେ ବ୍ରାଞ୍ଚ ରୋଡ୍କେ ପଲାମା। ଲୋକମାନେ ଭାଇ ଏନ୍ତା ଦେଖୁଛନ୍, ମୁଇଁ ଜଙ୍ଗଲୁ ପଲେଇ ଆଇଲା ବି ତାନ୍ ଦେଖୁଛନ୍, ଛୁଆଟେ କେନାଠୁ ଗାଡ଼ି ପାଇଗଲା ବୋଲି। 10 କ୍ଲାସ୍ର ବହି ଥି ଗୁଟେ ଅଛେ, ଟାଇଗର ଇନ୍ the house ନାଇଁ କେଁ? ସେ ତରାଇ ଜଙ୍ଗଲ ଅଛେ, ସେ ତରାଇ ଜଙ୍ଗଲରୁ ପଲେଇ ଆଇଲା ବି ଲୋକମାନେ ଦେଖୁଛନ୍। ତ ଚାଲୁନ୍ ଯିମା, ଯେନ୍ ରୋଡରୁ ଆଇଥିଲା ଫେର୍ ହେନକେ ଯିମା। ରିପୋର୍ଟ ଏନ୍ତା ଦେଖିଲି ଯେ ମୁଇଁ ସେ ତରାଇ ଜଙ୍ଗଲରୁ ପଲେଇ ଆଇଲା। ଆର୍ ରୋଡ୍ କେନ୍ତା କେଚଡ଼ା ହେଇଛେ ଆପଣମାନେ ଦେଖିପାରୁଥିବେ, ମୁଇଁ ଅଟକେଇକିରି ଦେଖେଇ ନେମି ଗଲା। ଗାଡ଼ିକେ ବ୍ରେକ୍ ମାରିଦେମା। ଇ ରୋଡ୍ରେ ଟେଷ୍ଟ କର୍ମା ଗାଡ଼ିର୍। ତ ଇ ରୋଡ୍ ଦେଖୁନ୍, ମୁଇଁ ହେଦକା ଯେନ୍ ରୋଡ୍ରେ ଆଇଲି, ଇ ରୋଡ୍ର ହାଲତ କିଛି ଏନ୍ତା ଅଛି। ମୁଇଁ ଯେନ୍ ରୋଡ୍ରେ ହେଦକା ଗାଡ଼ିକେ ରଖିଛେଁ, ଆର୍ ଇ ରୋଡ୍ରୁ ଆଇଲି ମୁଇଁ ଇଆଡ଼ୁ। ମେନ୍ ରୋଡ୍ ଏଇଟା, ଆର୍ ଏଇଟା ସବ୍ ରୋଡ୍ ଏ। ଚାଲୁନ୍, ଫେର୍ ଯିମା। ଗୋ। ଆରେ, ଆରେ, ଭାଇୟା। ଏଇଟା ଉଠାନି ଗୁଟେ ଅଛେ, ଦେଖୁଥିବେ, ଉଠଉଛେ। ଉଠାଲା। 7, 6, 5। ଯାଅ, ଏଥର ଇ ରୋଡ୍ରେ ଯିମା। ଷ୍ଟପ୍ କଲି, ହଁ, କରିଛେ। ଯାଅ, ରୋଡ୍ରେ ଯିମା, କାଣା କାଣା ଅଛି ଦେଖମା। ଆର୍ ବାକି ଆପଣମାନେ ତ ଦେଖିପାରୁଥିବେ, ହର୍ନ ଏଇଟା ବଜେଇକିରି ମୁଇଁ ଦେଖେଇଦେମି ଆପଣମାନଙ୍କୁ। ଗୋଟେ ତାର ତ ଏକ୍ସିଲେଟର ଅଛି, ଆର୍ ହର୍ନଟା ମୁଇଁ ବଜେଇକିରି ଦେଖେଇ ଦଉଛେଁ, କାଲି ଏକ୍ସିଲେଟର ଛାଡ଼ିକି ଚଲାଲେ ଗାଡ଼ି ନାଇଁ ଚଲି। ଏନ୍ତା କିଛି ପ୍ରକାରର ହର୍ନ ହେ, ଇଆଡ଼ୁ ରୋଡଟେ ଅଛି ବୋଧେ। ଆର୍ ଯେନ୍ କହେସନ୍ ନାଇଁ, ଇଲେକ୍ଟ୍ରିକ୍ ଗାଡ଼ି ଛୁଁ କି ପଲାସି ବୋଲିକରି, ମାନେ ସଡ଼ନ୍ ଘିଚି ପଲାସି ବୋଲି। ଇ ଗାଡ଼ି ନା ହେନ୍ତା ନାଇଁ କାଁ ବୋଇଲେ ଏଇଟା ତ ଆର୍ ଆମର ଇଆଡ଼େ ବହୁତ ଖେତ୍ ଅଛେ ଯେ। ଯାର୍ ଆଡ଼େ ଖେତ୍ ନାଇଁ ଥିବା, ଇଆଡ଼େ ଖେତ୍ ଦେଖିବାକୁ ବୋଇଲେ। ନାଇଁ ୟାର, ମଜାକ କରୁଥିଲି। ଆପଣଙ୍କର ଆଡ଼େ ମାନେ ତ ଖେତ୍ ଥିବା। 27 ମିନିଟ୍ ତକ୍ ଯାଉଛେ। ତ ପେଟ୍ରୋଲ ବାଇକ୍ ସାଙ୍ଗେ କମ୍ପେୟାର କଲେ ଲୋକମାନେ ଯାହା କହେସନ୍ ଇ ଗାଡ଼ି 30 କି 40 ସ୍ପିଡ୍ ତକ୍ ଯାଏସି ବୋଲିକରି ଲୋକମାନେ ଯାହା କହେସନ୍। ଆର୍ ଯଦି କ୍ୟାପଚର୍ ହଉଥିବା ବୋଇଲେ ଆଜି ତ ମାଇକ୍ ନାଇଁ ଲଗେଇ, କ୍ୟାପଚର୍ ହଉଥିବା ବୋଇଲେ। ଆର୍ ଚାଲୁନ୍, ବର୍ତ୍ତମାନ ଇ ରୋଡରେ ଯିମା ଆମେ। ଆଜି। ତ ପେଟ୍ରୋଲ ରେଟ୍ ତ 104 ହେଲାନ। 2 ଲିଟର ପକେଟ୍‌ରେ ଗାଡ଼ି ତ ଅଛି ନା। ପେଟ୍ରୋଲ ଗାଡ଼ି ଅକ୍ଟିଭା ସାଇନ୍ ଅଛି। So that's why I can't edit my vlogs. ଯେନ୍‌ମାନେ ବୁଝଲେ ବୁଝଲେ, ଆର୍ ଯେନ୍‌ମାନେ ନାଇଁ ବୁଝଲେ, ତାର୍ ଆଗରୁ ବି କହିଦେଇଥିଲି। ତ ଆର୍ ଆଗକେ ନାଇଁ ଫେର୍ ବେକ୍ କର୍ମା ଆମେ। ଦେଖୁଥିବେ କେନ୍ତା ସିଗ୍ନାଲ ଆଏଲା। ହ୍ୟାଣ୍ଡ ବ୍ରେକ୍, ଆମର୍ ଚାର୍ ଚକିଆ ମାନକୁ ହ୍ୟାଣ୍ଡ ବ୍ରେକ୍ ଲଗାଲେ ଯେନ୍ତା ସିଗ୍ନାଲ ଆଏସି, ହ୍ୟାଣ୍ଡ ବ୍ରେକ୍ ମାରିଲେ ଏକା, ହ୍ୟାଣ୍ଡ ବ୍ରେକ୍ ଆପଣ ଲଗାଇଦେଲେ ଯେନ୍ତା ସିଗ୍ନାଲ ଆଏସି, ହେନ୍ତା ସିଗ୍ନାଲ କିଛି ଆଏଲା ଫେର୍। ଆର୍ ଫେର୍ ବେକ୍ କରିକି ଭାଗ୍ମା କଲେ କଲେ ଆମେ। ମେନ୍ ରୋଡ୍ କାଏଁ ନାଇଁ ଚଲାବାର୍ କି ଗୁଟେ ହାତେ ଚଲଉଛେଁ ତ ହେଥିଲାଗି। ଆର୍ ବାକି ଗାଡ଼ି ତ ଠିକ୍ ଚାଲୁଛେ। ଯେନ୍ତା କି ଆପଣଙ୍କୁ ପହଲା ଦେଖାଇଥିଲି ଆମର SSC, ପହଲା ଆପଣଙ୍କୁ ପହଲା ଆସିବାର କି ଗାଡ଼ି ସେ, ସେ ଗାଡ଼ି ରଖିଛନ୍ତି। ଏଇଟା ଆମର ହିରୋ କମ୍ପାନୀ ବୋଲି ଅପ୍ଟିମା ଏଇଟା। ତ ଆମେ ଦେଖିପାରୁଥିବେ ଗାଡ଼ି ତ ସବୁ। ଆର୍ ରବିବାର କିଛି କାରଣବଶତଃ ଭିଡ଼ିଓ ନାଇଁ ଆସିପାରୁଥିଲା, କିନ୍ତୁ ଏଥର ରବିବାର ଆପଣମାନେ କମେଣ୍ଟ ନାଇଁ କଲେ, ଯେନ୍ତା ପଚାରିଥିଲି ଆପଣଙ୍କର ସଜେସନ୍ ମାଗବାର୍ ଲାଗି। ତ ଜଣେ କି ଦୁଇ ଜଣ କମେଣ୍ଟ କରିଛନ୍, CHC Bhimpur ଆର୍ କିଏ କିଏ ଯେ କମେଣ୍ଟ କରିଛନ୍। ତ ଧନ୍ୟବାଦ ଯେନ୍‌ମାନେ କମେଣ୍ଟ କରିଛନ୍, ଆର୍ ଯେନ୍‌ମାନେ ହାଲକା ଇ ଭିଡ଼ିଓ ଦେଖୁଛନ୍, ଦୟାକରି କମେଣ୍ଟ କରିଦେବେ। ସେ ଭିଡ଼ିଓ ନେ ଆପଣଙ୍କୁ ଯୁଡ଼େ ଭିଡ଼ିଓ ଦରକାର, ହପ୍ତେ ନି ଗୁଟେ ଭିଡ଼ିଓ ଦରକାର ଯେ। ଆର୍ ବାକି ମୁଇଁ ତ ରବିବାର ଦିନ ଭିଡ଼ିଓ ଛାଡ଼ବାଟା ଛାଡ଼ିଦେବି।